ଏ ନା ଧୁଁ। ଯେତ୍କି ପାର ଯେତ୍କି ତୁଲ ନ। କେନ୍ କେ ଗଲା ରେ? ଚାର୍ ପାଞ୍ଚଟା ଯାହା ବି ହଉ ଇଏ। ହଁ। ଏ, ରଖ ବା। ଜୟ ମା ସମଲେଇ, ସମକୁ ମୋର୍ ଜୁହାର। ତ ଆଜ୍ ଗୁଟେ ନୂଆ ବ୍ଲଗ୍ ଭିଡିଓଟେ ଷ୍ଟାର୍ଟ କରୁଛୁଁ, ଯେନ୍ଟା କି ଆମେ ଆଜ୍ କା ଯିମୁ ଫଲ୍ ଖାଇବାର୍ ଲାଗି ଯିମୁ, ଯେନ୍ଟା କି ଫଲ୍ ବହୁତଟେ ଫଲିଛେ ସେ ଗଛେ, ଆର୍ ଫଲ୍ ଖାଏମା, ଆର୍ ଫଲ୍ର ମଜା ବି ନେମା। ତ ଆସୁନ୍ ଫଲ୍ ଖାଇବାର୍ ଲାଗି ଯିମା ସେ ଗଛ୍ ନିକେ। ତ ଆଜ୍ କା ଛୁଟି ହେ, ତ ସେଥିର୍ ଲାଗି ଆମେ ଫଲ୍ ଖାଇବାର୍ ଲାଗି ଇଚ୍ଛା ଲାଗଲା, ତ ହେଥିର୍ ଲାଗି ଆମେ ଫଲ୍ ଖାଇ ଯାଉଛୁଁ। ତ ଆସୁନ୍ ଯିମା ସେ ଫଲ୍ ଗଛ୍ ନିକେ। ତ ଇଟା ଦେଖୁନ୍, ଆମେ ନୁନ୍ ମିର୍ଚା ବାଟୁଛୁଁ, ଯେନ୍ଟା କି ଅଦା, ଲେସୁନ୍, କଞ୍ଚା ମିର୍ଚା, ଧନିଆ ପତର୍, ଇ ସବୁକେ ମିଶେଇ କରି ଆମେ ଚଟନି ବାଟୁଛୁଁ, ଯେନ୍ଟା କି ଆମେ ଫଲ୍ ଖାଏମୁ ଇଥି। ଦେଖୁନ୍ କେନ୍ତା ଦିଶୁଛେ ଚଟନିଟା। ତ ଇଟା ବାଟି ସାରିଲେ ଆମେ ଫଲ୍ ଖାଇ ଯିମୁ। ତ ଆମର୍ ବାଟବାରଟା ସରିଗଲା। ତ ଇଟା ଦେଖୁନ୍, ଘରୁ ବାହାରୁଛୁଁ ଫଲ୍ ଖାଇ ଯିବାର୍ ଲାଗି। ତ ଇଟା ଦେଖୁନ୍, ଚିଟୁ ଆର୍ ରାଜୁ ଅଛନ୍। ତ ଆମେ ଯିମୁ ଇହାଚିନି ଫଲ୍ ଖାଇବାର୍ ଲାଗି ସେ ଗଛ୍ ନିକେ, ଯେନ୍ ଜାଗାରେ ଗଛ୍ ଅଛେ। ଚାଲ ଆଗକେ ଯିମା। ତ ଦେଖୁନ୍, ଇଟା ଆମେ ଯାଉଛୁଁ ସେ ଗଛ୍ ନିକେ। ଗଛ୍ ଟିକେ ବନେ ଧୁରିଆ ଅଛେ। ତ ଦେଖୁନ୍, ଇଟା ଆମେ ଗଛ୍ ପାଖ୍କେ ତ ପହଞ୍ଚି ଆସ୍ଲୁନ। ଚାଲୁନ୍ ଯିମା ସେ ଗଛ୍ ନିକେ। ତ ବର୍ତ୍ତମାନ ଆମେ ସେ ଗଛ୍ ନିକେ ପହଞ୍ଚି ଆସ୍ଲୁ। ରାଜୁ ସିଂ ଚଢ଼ବା ଏଟା ଫଲ୍ ଗଛ୍ କେ, ଦେଖ କେନ୍ତା ଚଢ଼ବା ଜି। ଦେଖ ରେ, ଡାହି ଡୁଆ ଭାଙ୍ଗବା। ଇଟା ଆମର୍ ଫଲ୍ ତୁଲବାର୍ ଲାଗି ମାହିର୍ ଅଛନ୍, ଯେନ୍ଟା କି ସୁରଜ୍, ଆର୍ ଇଆଡ଼େ ଅଛେ ଆମର୍ କିଏ କି ରାଜୁ। ଆର୍ ଫଲ୍ ମାନେ ବହୁତ୍ ଅଛେ ଦେଖ। ଏ ନା ଧୁଁ। ଯେତ୍କି ପାର ଯେତ୍କି ତୁଲ ନ। କେନ୍ କେ ଗଲା ରେ? ଚାର୍ ପାଞ୍ଚଟା ଯାହା ବି ହଉ ଇଏ। କେନ୍ କେ ପଲେଇ ଗଲା ରେ? ହେ ରହୁଛନ୍ ସେ। ଏ ତୁଲବୁ କେନ୍ତି ହେଲେ କହ ନା ଧଇଲେ। ତ ଇଟା ଦେଖୁନ୍, ସେମାନେ ଫଲ୍ ତୁଲି ତୁଲି ତଲେ ପକଉଛନ୍। ଦେଖୁନ୍, ଦୁଇଟା ଫଲ୍ ପଡ଼ଲା, ଫେର୍ ପଡ଼ଲା। ଦେଖୁନ୍, ସବ୍ ପକଉଛନ୍ ତଲକେ। ଦେଖୁନ୍, ଫଲ୍ ହେ ପଡ଼ିଛେ। ଇ ବର୍ଷରେ ମୋର୍ ମୋବାଇଲ୍ ଥି ପଡ଼ିଗଲା ରେ ପିଲେ, କେନ୍ତା ହେବା ଯେ? ତ ଆମେ ଇଟା ଫଲ୍ କେ ଉଣାଲୁ, ସବ୍ ଗାମଛା ଥି ଗୁଠାମୁ ଆର୍ ଫଲ୍ ଖାବାର୍ ଲାଗି ପଲାମୁ ଗଛ୍ ନୁ। ତ ଦେଖୁନ୍, ଇଟା ଗଛ୍ ନୁ ତୁଲି ତୁଲା ସାରଲୁ ଆର୍ ପଲଉଛୁଁ ଇଟା। ଇଟା ଯାଉଛୁଁ ସଭେ। ତ ଇହାଦେ ଆମେ ଫଲ୍ ତୁଲିକିରି ଆନଲୁ। ଦେଖୁନ୍, ଇଟା ହଉଛେ ସେ ଫଲ୍ ହେ। ତ ଇଟା ବନିରି ବଇଛେ, ଇଟା ପାଖେ ବନ୍ ଅଛେ, ଆର୍ ପାଖେ ପାଇପ୍ ବି ଚଲଉଛନ୍। ଦେଖୁନ୍, ସେଟା ଦୁଇ ଜଣ ପାଇପ୍ ଚଲଉଛନ୍। ତ ଆମେ ଫଲ୍ ଆନି ଆଇଲୁ, ତ ଫଲ୍ ଥୁଆ ହେଇଛେ ଦେଖୁନ୍, ନୁନ୍ ମିର୍ଚା ବି ଅଛେ। ତ ଆସୁନ୍ ଖାଇକରି ଦେଖମା କେନ୍ତା ଲାଗ୍ବା ସେ ଫଲ୍। ତ ଦେଖୁନ୍, ଇଞ୍ଚଲ ବୋ ପିଲେ, ଇଞ୍ଚଲ ଇଟା। ଏ ରାଜୁ, ଇଞ୍ଚଲା ରେ। ଏ ନୁନ୍ ମିର୍ଚା ରାକେଶ। ନୁନ୍ ମିର୍ଚା ଆନ, ନୁନ୍ ମିର୍ଚା ଦେଖାମା ଏଟା। ଆର୍ ପାଖେ ରେଲ୍ ଲାଇନ୍ ଅଛେ, ରେଲ୍ ଯାଉଛେ। ଦେଖ, ଏଟା ରେଲ୍ ଲାଇନ୍, ରେଲ୍ ଯାଉଛେ। ଆର୍ ପାଖେ ଗୁଟେ ବନ୍‌ଟେ ଅଛେ। ଆର୍ ତାର୍ ପାଖେ ଆମେ ବସିକରି ଫଲ୍ ଖାଉଛୁ। ଦେଖୁନ୍, ଫଲ୍ ଦେଖୁନ୍। ତ ଏଇଟା ହଉଛେ ଆମର୍ ନୁନ୍ ମିର୍ଚା, ଅଦା, ଲେସୁନ୍, ଧନିଆ ପତର୍ ଦେଇକରି ବଟା ହେଇଛେ। ଆର୍ ପାଖେ ଏଟା ଫଲ୍ ଅଛେ। ଆର୍ କେନ୍ତା ଲାଗ୍ବା ଯେ ଟେଷ୍ଟ କର୍ମା ପହେଲା। ତ ଦେଖୁନ୍, ଏଇଟା ହଉଛେ ଫଲ୍ ହେ। ଇହାଚିନି ଫଲ୍ ଖାଇବାର୍ ଆରମ୍ଭ କରୁଛୁଁ। ଦେଖ କେନ୍ତା ଲାଗୁଛେ ଯେ। ମସ୍ତ ଲାଗୁଛେ ହୋ। ତ କେନ୍ତା ଲାଗଲା ବୋ ରାଜୁ? ଫଲ୍ କେନ୍ତା ଲାଗଲା? ଭଲ୍ ଲାଗୁଛେ ତ? କି ନୁନ୍ ମିର୍ଚା କେନ୍ତା ଲାଗୁଛେ? ଆମେ ଏନ୍ତା କେବେ ନା ଖାଇଛେ ଫଲ୍, ପୁରା ମସ୍ତ ଲାଗୁଛେ। ଫଲ୍ ତ ଖାଇ ସାରଲୁ, ଫଲ୍ ଖାଇ ସାରଲା ପରେ ଇଟା ଆମେ ଧାନ୍ ମଡ଼େଇ ଆଇଛୁଁ। ତ ଟ୍ରାକ୍ଟର ଧାନ୍ ଗୁଡା ନିକେ ଲଗାଲାନ ଦେଖୁନ୍। ସେଟା ଧାନ ଗୁଡ୍ଡା ଥୁଆ ହେଇଛେ। ତ ଇଟା ସେ ଢୋଲ୍ ଏ, ଯେନ୍ ଢୋଲ୍‌ରେ ଧାନ ମଡ଼ା ହେବା। ଦେଖୁନ୍। ଦେଲା ବୁଡ଼େଇ ରେ ବୁଆ। ତ ଏଇ ଢୋଲ୍‌ଟା କାଦୋରେ ବୁଡ଼ି ଯାଇଥିଲା, ବହୁତ ଚେଷ୍ଟା ପରେ ବାହାରିଲା। ଆଜନି ଧାନ ଖରି ନିକେ ଆସଲା ନିକେ। ତ ଇହାଦେ ଆମର ମେସିନ୍ ଷ୍ଟାର୍ଟ ହେବା, ଯେନ୍ଟା କି ଧାନ ମଡ଼ା ମେସିନ୍ ଏ। ଦେଖୁନ୍, ଡ୍ରାଇଭର ବସଲାନ ଇଆଡ଼େ, ଆର୍ ସିଆଡ଼େ ବି ସମସ୍ତେ ଲାଗି ପଡ଼ଲେନ, ଆଉ ଷ୍ଟାର୍ଟ ବି ହେଇଗଲା। ତ ଦେଖୁନ୍, ଆରମ୍ଭ ହେଇଗଲା।